କାଁ ବୋଲୁଛନ୍? ମୁଇଁ କିଛି ନି ଜାନେ କହି ଦଉଛନ୍ ଏବେ। ଆଚ୍ଛା। ହଏ, କଲେକ୍ଟର କିଛି ନି ଜାନେ। କଲେକ୍ଟର ନି ଜାନେ ତ କଣ ଜାନି? କିସାନ ଜାନି। କିସାନ। ଲୋକ ଲାଇକ କଲେକ୍ଟର ତ ପାନି ଦେଇଛେ ନା। ପାନି ଆଟକେ ମାଗିନି, ଗୁଲାବ ସନ୍ତୋଷ, ଗୁଲାବ ସନ୍ତୋଷ କେ ଆଟକେ ମାଗିନି। ଗୁଲାବ ସାହୁ ଆଉ ସନ୍ତୋଷ ଡନସେନା। ମୁଖ୍ୟ ବନେଇ କରି କାଣା ଆମର ଅଭାବ ମିଲଲା ଆଜ୍ଞା? ଇନ ଏମଏଲଏ ଆସୁଛନ୍ ଯେ। ଏମଏଲଏ ଆଉଛନ୍, କଲେକ୍ଟର ଆଉଛନ୍। ନବୀନ ବାବୁ ପଠେଇଛନ୍ ଆଜ୍ଞା ମାନକେ। ଆମର ତିନଟା ଏମଏଲଏ ଅଛନ୍, ଗୁଟେ ପୂର୍ବତନ ମନ୍ତ୍ରୀ ଅଛନ୍, ଆଉ ଗୁଟେ ଆମର ଏକ୍ସ ଏମଏଲଏ ଅଛନ୍। ଆମର ନୂଆପଡ଼ା ଜିଲ୍ଲାର ସବୁ ବିଜେତା ଦଳର ସବୁ କାର୍ଯ୍ୟକର୍ତ୍ତା ମାନେ ସବୁ ଅଛନ୍। ଗୋଟେ ଟିମ୍ କେ ଏଇଟା ଆପଣ ମାନଙ୍କର ସବୁ ଗାଁକେ ବୁଲିକିରି ତାକେ ରିପୋର୍ଟ ଦେବେ ବୋଲିକିରି। ଆଉ ଏଇ ରିପୋର୍ଟ ନବୀନ ବାବୁକେ ଦିଆ ହେବା। ଆର୍ ଆଜି କଲେକ୍ଟର ନିକେ ଯିକିରି ଆପଣ ମାନଙ୍କର ଯେତିକି ସମସ୍ୟା ଯାହା ଦେଖା ହେଲା ଏନେ, ଆମର ଯେନ୍ ଟିମ୍ ଦେଖିଲେ ସବୁ, ସେଟାକେ ଟିକେ ସେନେ ଉତ୍ଥାପନ କରବେ। 8 ତାରିଖ ମିଟିଂ ଅଛେ ଜିଲ୍ଲା ପରିଷଦ, ସେଦିନେ ବି ଆମର ଏମଏଲଏ 8 ତାରିଖ ଆଉ ଜିଲ୍ଲାପାଳ ଅଫିସ ଘେରାଓ। जब तक किसान के बात नहीं सुनी, मीटिंग नहीं करन दे।